ହାଏ ଷ୍ଟୁଡେଣ୍ଟ, କେନ୍ତା ଅଛ ପିଲେ? ଆଉ ସବୁ ଭଲ୍ ଭଲ୍ ଅଛ? ତ ପିଲେ, ଆଜି ଆମେ ପଢ଼ମା ୱେଭ୍ ସେପ୍ ଫିଲ୍ଡ। ତ ଦେଖ ପିଲେ, ଇଟା ଗୁଟେ ଗ୍ଲାସ୍ ପ୍ଲେଟ୍ ଏ, ଇଟା ଗୁଟେ ଗ୍ଲାସ୍ ପ୍ଲେଟ୍ ଏ। ତ ଇଟା ଗୁଟେ ଠିଟାରେ ଏନ୍ତା ରଖା ହେଇଛେ, ବୁଝିପାରଲ ନି? ଏନ୍ତି କରି ରଖା ହେଇଛେ। ତ ଇନେ ଗୁଟେ କାଣା ପେପର ସିଟ୍ ବି ରଖିପାର, ତମେ ଯାହା ବି ରଖିପାର। ତ ପେପର ସିଟ୍‌ର ଥିକନେସ୍ ହେଲା t, ଇଟା ହେଲା ତମର ଗ୍ଲାସ୍ ପ୍ଲେଟ୍, ଇଟା ବି ତମର ଗ୍ଲାସ୍ ପ୍ଲେଟ୍। ମନେକର ଏକ୍ଜାମ୍ପଲ୍ ଦେବି, ପେନ୍ ଦୁଇଟା, ବୁଝିପାରଲ? ଦୁଇଟା ଯେନ୍ ଏଙ୍ଗଲ୍, ଇଟା ଗୁଟେ ଗ୍ଲାସ୍ ପ୍ଲେଟ୍, ଆର୍ ଉପରଟା ଗୁଟେ ଗ୍ଲାସ୍ ପ୍ଲେଟ୍। ତ ଇଟା କାଣା ତମର ଥିଟା, କାଣା ଥିଟା। ଇନେ ଗୁଟେ ମୁଇଁ କାଣା ପେପର ସିଟ୍ ଗୁଟେ ରଖିଦେବି, ଇନେ ଗୁଟେ କାଣା କରିବି, ପେପର ସିଟ୍ ଗୁଟେ ରଖିଦେବି। ମନେକର ଇଟା ଗୁଟେ ମନେ ପେପର ସିଟ୍ ଏ। 1 ମିନିଟ୍। ଏନ୍ତା ଏଖା ଅଛେ। ଇଟା ଗୁଟେ ଗ୍ଲାସ୍ ପ୍ଲେଟ୍, ଇଟା ଗୁଟେ ଗ୍ଲାସ୍ ପ୍ଲେଟ୍। ଥିଟାରେ ଅଛେ, ଇଟା ଗୁଟେ କାଣା ପେପର ସିଟ୍ ରଖିଦେଲି, ପେପର ସିଟ୍ ଟିକେ ବଢ଼ିଗଲା, ଦେଖ। ନହେଲେ ଏନ୍ତା, ଏବେ ହେଲା। ଏନ୍ତା ରଖିଲି। ରହିଯା ବାବୁରେ, ରହିଯା, ଏନ୍ତା ଅଛେ। ଇଟା ହେଲା ତମର, ଇଟା କାଣା ପେପର ସିଟ୍, ଇଟା ହେଲା ତମର ଗ୍ଲାସ୍ ପ୍ଲେଟ୍, ଇଟା ବି ତମର ଗ୍ଲାସ୍ ପ୍ଲେଟ୍, ଆଉ ଇଟା ହେଲା ତମର କାଣା ଥିଟାରେ ଅଛେ। ଯଦି ବୁକ୍ ଦୁଇଟାକେ ବି ଯଦି ନେବ ବେଲେ କରବ, ମନେକର ଦୁଇଟା ବୁକ୍ ନେବ, ବୁଝିପାରଲ ନି? ଦୁଇଟା ବୁକ୍‌କେ ଯଦି ଏନ୍ତା ରଖବ, କେନ୍ତା ଏନ୍ତା ରଖବ, ହେବା? ହେବା କି ନି? ଆରାମସେ ହେବା, ଦୁଇଟା ବୁକ୍ ନି କରି କଲେ ବି ହେବା। ତ ଚାଲ ଏବେ ତାର ଆମେ ଡେରିଭେସନ୍ କର୍ମା। ଏନ୍ତାଟା କହେସନ୍ ୱେଭ୍ ସେପ୍ଡ ଫିଲ୍ଡ, ବୁଝିପାରଲ ନି? ଏନ୍ତାଟା କହେସନ୍ ୱେଭ୍ ସେପ୍ଡ ଫିଲ୍ଡ। ଗେମ୍‌ରେ ବି ଦେଖିଥିବ, ଯେତେବେଲେ ରେସିଂ ଗେମ୍ ମାନେ ଖେଲୁଛନ୍, ଏନ୍ତା ଚଘେନ୍ ମାନେ ଆଏସି, ଘର୍ର ଘର୍ର ଗାଡ଼ି ଚଲା, ଘର୍ର ଟୁଡୁଂ ଟୁଡୁଂ ପଚାମ୍ କରିଦେଇ ଦେବା ନା। ଇଟା ୱେଭ୍ ସେପ୍ଡ ଫିଲ୍ଡ। ତ ଇଟା କହେସନ୍, ଇନେ ବି ଗ୍ଲାସ୍ ପ୍ଲେଟ୍, ମନେକର A ଦେନୁ, ଇଟା ଗୁଟେ ଗ୍ଲାସ୍ ପ୍ଲେଟ୍ B, ଇଟା ପେପର ସିଟ୍ ଗୁଟେ ରଖନୁ, ବୁଝିପାରଲ? ଇଟା ହେଲା ତମର ୱେଭ୍ ସେପ୍ଡ ଫିଲ୍ଡ। ତ ଇନେ କାଣା ହଉଛେ, ତମର ଇଣ୍ଟରଫେରେନ୍ସ ହଉଛେ। ତ ଇନେ ବି ତମର କନଷ୍ଟ୍ରକ୍ଟିଭ ଇଣ୍ଟରଫେରେନ୍ସ, ଡିଷ୍ଟ୍ରକ୍ଟିଭ ଇଣ୍ଟରଫେରେନ୍ସ ଦେଖାଯାଏସି। ତ ଚାଲ ତାର ଡେରିଭେସନ୍ କର୍ମା। ତ ଇନର୍ କାଜେ ବି ତମର ଡାଇଗ୍ରାମ ଇମ୍ପୋର୍ଟାଣ୍ଟ ଏ, ଡାଇଗ୍ରାମରୁ ହିଁ ସବୁ ହେବା, ବୁଝିପାରଲ? ତ ଚାଲ ଡାଇଗ୍ରାମ ଆମେ କର୍ମା। ଇଟା ଜଷ୍ଟ ବୁଝାବାକେ ଜଷ୍ଟ କୁହାହେଇଛେ ଯେ ୱେଭ୍ ସେପ୍ଡ କେନ୍ତାଟା ଏ। ୱେଭ୍ ସେପ୍ଡ ଫିଲ୍ଡ ହେଲା ଏନ୍ତା ଟାଇପ୍‌ର ଏ। ତାପରେ ଇନେ ରେ ମାନେ ଆସ୍ବା, ଫିର୍ ଟ୍ରାନ୍ସମିଟ୍ ହେବା, କେନ୍ଟା ରିଫ୍ଲେକ୍ସନ୍ ହେବା। ଇନେ ମନେକର ରେ ପଡ଼ଲା, ଟ୍ରାନ୍ସମିଟ୍ ହେଲା, ରିଫ୍ଲେକ୍ସନ୍ ହେଲା, କାଣା ହେଲା, ଡାଇଗ୍ରାମ ହିସାବେ ଦେଖମୁ, ବୁଝିପାରଲ ନି? ଡାଇଗ୍ରାମ ହିସାବେ ଆମେ ଦେଖମୁ, ବୁଝିପାରଲ? ତ ୱେଭ୍ ସେପ୍ଡ ଫିଲ୍ଡ ଇ ଟାଇପ୍‌ର ଏ। ତ ଇନୁ ରେ ପଡ଼ବା, ଟ୍ରାନ୍ସମିଟ୍ ହେବା କି କାଣା ହେବା ଯେ ସେଇଟା ଆମେ ଦେଖବା ଅଛେ। ଚାଲ, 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 ଆମେ ଡାଇଗ୍ରାମ କରିବା। ଚାଲ। ତ ଇଟା କାଣା A ଥିଲା। A ଥିଲା ଇଟା, ଇଆଡ଼େଟା କାଣା B ଥିଲା, କାଣା ଥିଲା ପିଲେ? B ଥିଲା, ହଁ କି ନି? Glass plate. ଇଟା କାଣା ଥିଲା? ଥିଟା। ଇଟା ଥିଲା ତମର B। ଇଟା କାଣା ପେପର ସିଟ୍ ଥିଲା, ତ ଇଟା ଥିକନେସ୍ କାଣା ଥିଲା? T। ରହିଯ, ଚିନ୍ତା ନି କରୁ, ଥିକନେସ୍‌ର ବି କାମ କରିଦେମା। ତ ଇନ ହେଲା ରେୟାର ମିଡିୟମ, ଯେନ୍ଟା ଏୟାର ରହୁଛେ, ଏୟାର, ଯାର ରିଫ୍ରାକ୍ଟିଭ ଇଣ୍ଡେକ୍ସ 1 ଏ, ତମର ରେୟାର ମିଡିୟମ। ତମର ଡେନ୍ସର ମିଡିୟମ u, mu, ତମର ଡେନ୍ସର ମିଡିୟମ। ଇନ ନୋଟ୍ ଦେଖିଦେବି ପିଲେ, ହେଲା, ଇନ ବୁଝ ଖାଲି। ଦେନ୍ ପିଲେ କାଣା ଆସବା? ରେ ଆସବା। ରେ ତମେ ଆସ, ତମେ ଆସ ରେ, ତମେ ଆସ। ରେ ଆସଲା, ଆରେ ରେ ଆସ, ରେ ଆସିଲା। ତାପରେ ଏଠି ଗୋଟେ ନର୍ମାଲ ଟିକେ କରିବା, ନର୍ମାଲ, ନର୍ମାଲ, ନର୍ମାଲ। हो गया ନର୍ମାଲ। ଯେତେବେଳେ ନର୍ମାଲ ହେବା, ତ ଇ କାଣା ଇନସିଡେଣ୍ଟ ଏ ଭାଇ। ତ ଇ କାଣା ଅଧା ରିଫ୍ଲେକ୍ସନ୍ ହେବା, ଅଧା ଟ୍ରାନ୍ସମିଟ୍ ହେବା, ଜାନଛୁ, ଟ୍ରାନ୍ସମିଟେଡ୍ ହେବା, ଅଧାରେ କାଣା ହେବା? ରିଫ୍ଲେକ୍ସନ୍ ହେବା। ଆରେ ହଁ କି ନାଇଁ? ବୁଝୁଛ କି ନାଇଁ ବୁଝବାର୍? ତ ରିଫ୍ଲେକ୍ସନ୍ ହେବା, ଅଧା ଟ୍ରାନ୍ସମିଟ୍ ହେବା, ବୁଝିପାରଲ? ଆଉ ଟିକେ ଜୋରସେ ହେଇଗଲା। ତ ଇଟା କାଣା ହେଲା? ରିଫ୍ଲେକ୍ସନ୍ ହେଲା। ଦେନ୍ କାଣା ହେବା? ଇଟା କାଣା, ଯେହେତୁ ରେୟାର ମିଡିୟମ ଡେନ୍ସର ମିଡିୟମକେ ଆସୁଛେ, କାଣା ହେବା? ନର୍ମାଲ ଆଡ଼କେ ଟିକେ ବେଣ୍ଡ ହେବା। ତ ये हो गया ବେଣ୍ଡ। ତ ଇନେ ଆମେ ପିଲେ ଯେନ୍ ଟ୍ରାନ୍ସମିଟେଡ୍ ପାର୍ଟ ହେବା, ସେଟାକେ ଆମେ ନି ବନାହୁଁ ନା, କେଁ ଯେ କି ଇନେ ତମର କିଛି କାମ ନି ନା ରିଫ୍ଲେକ୍ଟେଡ୍ ପାର୍ଟ, ସରି, ତମର ଟ୍ରାନ୍ସମିଟେଡ୍ ପାର୍ଟର କିଛି କାମ ନି ନା, ସୋ ଆମେ ଟ୍ରାନ୍ସମିଟେଡ୍ ପାର୍ଟ ନି ବନାବା। ସୋ ଇ ବି I ହେବା, Due to law of reflection, angle I equal to angle R, so angle R ଜାଗାରେ ମୁଇଁ ଏଙ୍ଗଲ୍ I ଲେଖିପାରବି। ଆରେ ହଁ କି ନାଇଁ? ଆରାମସେ ଲେଖିପାରବି, ଲେଖିଦେଲି। ତ ଇଟା ହେଲା ତମର ରିଫ୍ରାକ୍ସନ୍ R, ବୁଝିପାରଲ? ଦେନ୍ ଇନେ ଫେର୍ ନର୍ମାଲ୍ ହେବା, ଇନେ ଫେର୍ ନର୍ମାଲ୍ ହେବା, ନର୍ମାଲ୍ ହେବା, ଫେର୍ ତମର କାଣା ହେବା? ରିଫ୍ଲେକ୍ସନ୍ ହୋଗା। ଏନ୍ତା ରିଫ୍ଲେକ୍ସନ୍ ହେଲା। ଏବାର କାଣା ହେବା? ଟ୍ରାନ୍ସମିଟେଡ୍ ହେବା। ତ ଟ୍ରାନ୍ସମିଟେଡ୍‌ର ମୁଇଁ ନି ବନାବାନା, ଟ୍ରାନ୍ସମିଟେଡ୍‌ର ମୁଇଁ ନି ବନାବାନା, ବୁଝିପାରଲ? ଆରେ ହଁ କି ନି? ନି ବନାବାନା। ଦେନ୍ ଫେର୍ ଇନେ ନର୍ମାଲ୍ କରମୁ। ଫେର୍ ଇନୁ ତମର ଯେହେତୁ ଡେନ୍ସର ମିଡ଼ିୟମରୁ ରେୟର ମିଡ଼ିୟମକେ ଯାଉଛେ, ଫେର୍ ଟ୍ରାନ୍ସମିଟେଡ୍, କାଣା, ରିଫ୍ରାକ୍ସନ୍ ହେବା। ଯେତେବେଲେ ରିଫ୍ରାକ୍ସନ୍ ହେବା ପିଲେ ନା, ନର୍ମାଲରୁ ଆୱେ ଫ୍ରମ୍ ହେବା, ଯେହେତୁ ତମର ଡେନ୍ସର ମିଡ଼ିୟମରୁ ରେୟର ମିଡ଼ିୟମକେ ଯାଉଛେ, ତ କାଣା ହେବା? ଆୱେ ହେବା। ଦେଖ ପିଲେ, ଏଇ ଦୁଇଟା ପାରାଲାଲ ହିସାବେ ହେବା, ହଁ, ଦେଖିକରି କରବ, ବୁଝିହେଲା? ଦୁଇଟା ପାରାଲାଲ ହିସାବେ କାମ କରବା। ତ ନାମକରଣ ଟିକେ କରିଦେମା ପିଲେ। ମନେକର ଏଇଟା CD ଦେନୁ, ତମର ବୁକ୍ ହିସାବେ ଦେଇଦୁ, କିଛି କନଫ୍ୟୁଜ୍ ନି ହୁଅ, ବୁଝିପାରଲ କି ନି? ଏଇଟା ଦେନୁ E, ଏଇଟା ଦେନୁ F, G, H। ବୁକ୍‌କେ ଦେଖିଲେ ବି ଟିକେ ସାଟିସ୍ଫାଏ ଲାଗ୍ବା କି ନି, ନାଇଁ? ବୁକ୍ ରହେ ବୋଲି କରି ଫିର୍ ଗୁନ୍ଦଲି ଯିବ ନା। ଏତ୍କି ବୁଝିପାରଲ ପିଲେ? ଏତ୍କି ବୁଝି ହେଲା? ତ ଇଟା ନର୍ମାଲକେ ଇଟାକେ ମନେକର ଥିକନେସ୍ ଏତ୍କି ହେଲା T, ତାର ଥିକନେସ୍ T। ତ ଇନେ ଯଦି ଆମେ ମିରର ଗୁଟେ ରଖିଦେମା, ଇମାଜିନ୍ କର, ଇନେ ଯଦି ଆମେ ମିରର ରଖିଦେମା, ତ ଇ ପଏଣ୍ଟଟା ଇନେ ହେବା। ଆରେ ହଁ କି ନାଇଁ? ଇଆଡ଼େ ହେବା, ଯଦି ଆମେ ମିରର ଗୁଟେ ରଖିଦେନା, ଇମାଜିନ୍ କର ମିରର ଗୁଟେ ରଖିଦେନା ବୋଲି, ତମର ହେନ୍ତା ବୋଲି ଅଛି। ଦେଖ, ତାପରେ ଇ ରେ ଯଦି ଇନେ ରଖିଦେନା, ଦେନ୍ ଇ ରେର ବି ହେବା ଇନେ, ଇ ଯେନ୍ EFର ରେ ଇନେ ହେବା, ବୁଝିପାରଲ? ତ ଆଚ୍ଛା, ତମକେ ଏନ୍ତା କରିଦଉଁ, ସୁବିଧା ହେବା। ତ EFର ରେ ବି ଇନେ ହେବା। ତ ଇନେ ମନେକର ଦେନୁ K, ନାମକରଣ K କରିଦେନୁ, ବୁଝିପାରଲ? ଆଚ୍ଛା, ଇଟା T ହେଲା ବେଲେ ଇଟା ବି T ହେବା। ଆରେ ହଁ କି ନାଇଁ? ଯେହେତୁ ସମାନ ହେ, ଯେହେତୁ ସମାନ ହେ ନା, ଯେହେତୁ ଆମେ ମିରର ଗୁଟେ ରଖିଛୁଁ ତ ସମାନ ହେ। ଏତ୍କି ବୁଝିପାରଲ? कोई कंफ्यूज नहीं है? ବୁଝି ହେଲା? ଆରେ ହଁ, ହଁ, ଏତ୍କି ବୁଝି ପାରୁଛ? ଆରେ ବୁଝି ପାରୁଛ କି ନି ପାରବାର୍? ଏତ୍କି ବୁଝି ପାରୁଛ ତ? ତ ଇଟା ହେଲା କାଣା? ତମର ଡାଇଗ୍ରାମ। ଇଟା ହେଲା ତମର ଡାଇଗ୍ରାମ। ଦେନ୍ ପିଲେ, ଇନେ ଆମେ କାଣା କରମୁ? ଡ୍ର ଗୁଟେ କରବାର୍ ଅଛି। ସବୁବେଲେ ଆମକେ ଡ୍ର ଦରକାର ଥିସି କିଛି କିଛି। ତ ଇନେ ଆମେ ନର୍ମାଲ ଟେ ଡ୍ର କର୍ମା, ବୁଝିପାରଲ? I ଦେଲି, ଇ ହେଲା 90 ଡିଗ୍ରୀ। ଆଚ୍ଛା ପିଲେ, ଇଟା ଯଦି ତମର I ହେଲା, ଇ 90, ତ ଇ କାଣା 90 ମାଇନସ୍ I ହେ। ଯଦି ଇ 90 ମାଇନସ୍ I ହେବା, ଇ I ହେ। ମୁଇଁ କାଣା ଇଣ୍ଟରଫେରେନ୍ସ ଇନ୍ ଥିନ୍ ଫିଲ୍ମସରେ ବୁଝେଇଥିଲି, ବୁଝିପାରଲ କି ନି? ସୋ ଯଦି ନି ବୁଝବାର୍ ବେଲେ ଦେଖିଦିଅ, ସେମ୍ ପ୍ରୋସେସ୍ ଅଛେ। 90, ଇ କାଣା 90 ହେ, ଇ କାଣା 90 ମାଇନସ୍ I Hai, plus ଇ କୋଣକେ X ନେଲି, ଇକ୍ୱାଲ୍ ଟୁ, ଯେହେତୁ ତ୍ରିଭୁଜର ତିନିଟା କୋଣ ମିଶିକରି କେତେ? 180 ଡିଗ୍ରୀ ହେ, ବୁଝିପାରଲ? ସୋ 90, 90, 180, 180 ମାଇନସ୍ I plus X। Show ଇଟା କଲ କେତେ? X equal to I ଏଖା ବାହାରଲା, ମାନେ ଇ ଆଙ୍ଗଲ୍ କେତେ? I। ବୁଝିପାରଲ? କାମ ଦେଲା, କାଗଜ ଥିଲା ବୋ, କାମ ଦେଲା। ବୁଝଲ ପିଲେ? ଦେନ୍ ଆର୍ ଗୁଟେ କାଣା ଡ୍ର କରମୁ, ଆର୍ ଗୁଟେ ଡ୍ର କରି ଦେଇଥଉଁ। ଇନେ ବି ତମର ନର୍ମାଲ ଗୁଟେ ଡ୍ର କର୍ମା, ବୁଝିପାରଲ? ଇଟା ବି ତମର କାମ ଅଛେ। ସୋ ନର୍ମାଲ ଟିକେ ଡ୍ର କର୍ମା ପିଲେ, ବୁଝିପାରଲ କି ନି? ନର୍ମାଲ ଟିକେ ଡ୍ର କନା। ତ ଇଟା ହେଲା ତମର କାଣା? ମନେକର DJ, ମନେକର DJ, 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 ଦିଶୁଛେ DJ, ଇଟାର ନାଁ ଦେନୁ DJ, ନି ଦିଶବାର୍ କାଏଁ? DJ, DJ ଭଳିଆ ଦିଶଲା ତ? ହଁ, ତ ଇଟା କାଣା? R, ଇଟା କାଣା ତମର R, ବୁଝିପାରଲ? ଇ R ହେଲେ ଇ ବି R, ବୁଝିହେଲା ନି? ଇ R, show ଇ 90 ଡିଗ୍ରୀ, ସୋ ଇ 90 ମାଇନସ୍ R, show ଇ ବି R। ଏତ୍କି ବୁଝିପାରଲ? ତ ଡାଇଗ୍ରାମର କାମ ସରଲା ପିଲେ, ଏତ୍କି ତମେ ଡାଇଗ୍ରାମ କରବ। ଡାଇଗ୍ରାମ ବୁଝଲ? ଇନସିଡେଣ୍ଟ ରେ ଆସଲା, ଅଧା ରିଫ୍ଲେକ୍ସନ୍ ହେଲା, ଅଧା ଟ୍ରାନ୍ସମିଟ୍ ହେଲା। ଫିର୍ ଆମେ ଯେହେତୁ ଇନେ ଟ୍ରାନ୍ସମିଟେଡ୍‌ର କିଛି କାମ ନାଇଁ ନା, ଆମେ ଟ୍ରାନ୍ସମିଟେଡ୍ ନି କରି। ଦେନ୍ ପିଲେ ଫେର୍ କାଣା ହେଲା? ରିଫ୍ଲେକ୍ସନ୍ ହେଲା, ଫେର୍ ନର୍ମାଲ୍ କନୁ, ଫେର୍ ରିଫ୍ରାକ୍ସନ୍ ହେଲା। ତାପରେ ଏତ୍କି ହେଲା ତମର T। ତ ଇନେ ଇମାଜିନ୍ କନୁ ଯେ ଆମେ ମିରର୍ ଗୁଟେ ରଖ୍ନୁ, ତ ଇନର୍ ଇମେଜ୍ ଇନେ ହେବା, ବୁଝିହେଲା ନା ନି? ତ ଇନେ ହେଇଗଲା, ଏତ୍କି କାମ୍ ଏ। ତାପରେ ଇଟା ଗୁଟେ ଆମେ ଡ୍ର କନୁ, ଯେହେତୁ ଇଟାର କାମ୍ ଅଛେ। ଦେନ୍ ଇନେ ଗୁଟେ ନର୍ମାଲ୍ ଡ୍ର କନୁ, କାଣା ନର୍ମାଲ୍ ତମର ଇଟାର ନାଁ ନାଇଁ ଦେଇ, ଇଟା F ଦେଇଦଉଁ। ହଁ, ଇଟା ଅଛେ ଯେ F। Show FJ ଗୁଟେ ଡ୍ର କନୁ, ବୁଝିପାରଲ? ସୋ ଏତ୍କି କାମ୍ ସରଲା ପରେ ପିଲେ ଚାଲ ଆମେ ଡେରିଭେସନ୍ କର୍ମା। ତ ପାଥ୍ ଡିଫରେନ୍ସ କାଣା ହେବା ପିଲେ? ନା ପାଥ୍ ଡିଫରେନ୍ସ ତମର ହେବା କାଣା? ନା ତମର DE plus EF, DE plus EF in film, ବୁଝିପାରଲ? ଦେନ୍ ତମର ହେଲା, ଇଟାକେ କାଣା DI ନେଇଛୁ ନା କାଣା DI? ମୁଇଁ ବି ଦେଖ, DE plus EF minus DI। ଯଦି interference in thin film, interference thin film ଯଦି ଦେଖିଛ ସେ ଭିଡ଼ିଓଟା, ଯଦି ନି ଦେଖବା ସେ ଭିଡ଼ିଓ ଦେଖିଦିଅ, ସେମ୍ ଏକା ହେବା, ମାନେ ଜଷ୍ଟ ଟିକେ ଅଲଗା ହେବା, ପୁରା ପାଖା ଇନେ କାଣା, ଇନେ ଖାଲି ରିଫ୍ଲେକ୍ଟେଡ୍ ରେର କନୁ, ସେନେ ଟ୍ରାନ୍ସମିଟେଡ୍ ରେର ବି କରିଥିନୁ, ରିଫ୍ଲେକ୍ଟେଡ୍ ରେର ବି କରିଥିନୁ, ଇନ ଖାଲି ତମର ରିଫ୍ଲେକ୍ଟେଡ୍ ରେର କର୍ମୁ। ସେ ଗୁଟେ ଫର୍ମୁଲା ଟାଇପ୍‌ର ଏକା ହେବା ପିଲେ, ବୁଝିପାରଲ ନି? ସେ ସେମ୍ ଟାଇପ୍‌ର ନା। ସେଟା ଯଦି ବୁଝିଛ, ଦେନ୍ ଇଟା ତମେ ଆରାମସେ ବୁଝିପାରବ, ବୁଝିପାରଲ କି ନି? ସେନେ ବି ତ ଆଗର ଷ୍ଟେପ୍‌ରେ ହେନ୍ତି କରିଥିନୁ ନା, ତ ପାଥ୍ ଡିଫରେନ୍ସ ବାହାର କରିଥିନୁ, ତ ପାଥ୍ ଡିଫରେନ୍ସ କାଣା? DE plus EF minus DI, ବୁଝିପାରଲ? DE ଦିଶୁଛେ, DE plus EF minus DI, path difference। ତ ଇଣ୍ଟରଫେରେନ୍ସ ଥିନ୍ ଫିଲ୍ମ ଯଦି ସେ ଭିଡ଼ିଓ ଯଦି ନି ଦେଖବା, ସେ ଭିଡ଼ିଓ ଦେଖିଦିଅ, ବୁଝିପାରଲ କି ନି? ଦେଖିଦିଅ। ତ ଦେଖ, DE plus EF in film, ତ ଇନ୍ ଫିଲ୍ମ ମାନେ ଡେନ୍ସର ମିଡ଼ିୟମରେ ଅଛେ, ତ ଇଟା refractive index mu minus DI, DI in air ଅଛେ, ଏୟାରର refractive index 1, so DI into 1। Then ପିଲେ DE plus EF mu minus DI। ଆଚ୍ଛା ପିଲେ, ତାପରେ DE ଯାହା ପିଲେ, EK ତାହା, ସରି, ସରି, ସରି ପିଲେ, ଯେହେତୁ ଆମେ EFର ଇମେଜ୍ ହେଇଛେ ନା, ତ EF ଯାହା ପିଲେ, EF ଦିଶୁଛେ କି ନାଇଁ ଦିଶବାର୍? ମୋର୍ ତ ଡ୍ର ଟିକେ ନାଇଁ ଦିଶବାର୍, ଏବେ ଦିଶଲା ହେଲା। EF, ଇଟା E ଟିକେ ଗେନ୍ଦ୍ରେଇ ହେଇଯାଇଛେ ପିଲେ, ବୁଝିଲାନୁ, ପୁରା କୁଚି ପେଲା ହେଇକରି କରାହେଇଛେ ନା, ହେଥିକାଜେ ମୁଇଁ ବି କନଫ୍ୟୁଜ୍ ହେଇଯାଉଛେଁ, ସେ ଡବଲ୍ ରାଇଟିଂ ହେଇଯାଉଛେ ନା। ସୋ EF ଯାହା, EK ତାହା। ଆରେ ମିରର ରଖିଛୁ ନା, ତ ଯେନ୍ ଇନରଟା ଏତ୍କି ହେଲା, ଇ ମିରର, ଇନର ଇମେଜ୍ ଇଆଡ଼େ ପଡ଼ଲା, ତ ତମର EF ଯାହା, EK ତାହା, ତମର EF ଯାହା, EK ତାହା। ସୋ DE plus EF ଜାଗାରେ ମୁଇଁ EK ଲେଖୁଛେଁ, EK mu minus DI। Then ତମର path difference is equal to ଏବେ DE plus EK କାଣା ହେବା? DE plus EK, D ଦିଶୁଛେ, DE plus EK କାଣା ହେବା? DK ହେବା। ସୋ DK mu minus DI, ଏଟାକେ ଦେଲ ଇକ୍ୱେସନ୍ 1। ଏବେ ଆମେ DKର ମୂଲ୍ୟ ବାହାର କରମୁ, DIର ମୂଲ୍ୟ ବାହାର କରମୁ। ସେନେ ବି ହେନ୍ତା କରୁଥିନୁ, ଇଣ୍ଟରଫେରେନ୍ସ ଇନ୍ ଥିନ୍ ଫିଲ୍ମରେ ହେନ୍ତା କରୁଥିନୁ, ବୁଝିପାରଲ କି ନି? ଆରେ ମନେ ଅଛେ କି ନି ନା? ଯଦି ନି ନା ସେ ଭିଡ଼ିଓକେ ତ କହିଥିଲି ପ୍ରାକ୍ଟିସ୍ କରବ ବୋଲି କରି, ବୁଝିପାରଲ କି ନି? ପ୍ରାକ୍ଟିସ୍ କରୁଥ ପିଲେ, ନହେଲେ ଟଚ୍ ଛାଡ଼ିଲେ ଯିବା, ବୁଝିପାରଲ କି ନି? ପ୍ରାକ୍ଟିସ୍ କରୁଥ, ନହେଲେ ଫିଜିକ୍ସ ଭୁଲି ଯିବ। ଫିଜିକ୍ସ ମାନେ ଏକା ପ୍ରାକ୍ଟିସ୍ ହେ ନା। ଦେଖ, P for physics, P for practice। ତ ଯେତେ ପ୍ରାକ୍ଟିସ୍ କରବ, ଫିଜିକ୍ସ ସେତେ ମନେ ରହବା, ଭଲ୍ ବି ଲାଗ୍ବା। ତ ସବୁବେଳେ ପ୍ରାକ୍ଟିସ୍ କରୁଥିବ, ମଜା ଲାଗ୍ବା। ମ୍ୟାଥମେଟିକାଲ୍ ଯେତେ ସବୁ ଡ୍ର ଫ୍ର ସବୁ ତ ଅଛେ, ଚିତ୍ରାଙ୍କନ ଅଛେ, ଚିତ୍ର କରବ, ବୁଝିପାରଲ ନି? ମ୍ୟାଥ୍ ଅଛେ, ମ୍ୟାଥ୍ କରବ, ବୁଝିପାରଲ ନି? ଦିମାଗ ଟିକେ ଖଟାବ, ପ୍ରାକ୍ଟିସ୍ କରବ। କେତେ ଫିଜିକ୍ସ କେତେ ମଜା ଲାଗୁଛେ ନା? ନି କହନା ସାର୍, ଫିଜିକ୍ସ ପୁରା ପଢ଼ି କରି ମୁଡ୍ ଗରମ, ଅଧା ଲୋକ୍ ବୋଲୁଥିବ। ନିଜର ଉପରେ ଡିପେଣ୍ଡ କଲା ପିଲେ, ଭଲସେ ଯଦି ଇଣ୍ଟରେଷ୍ଟ ଦେଇକରି ପଢ଼ବ ନା, ସବୁ ସହଜିଆ ଲାଗ୍ବା। ଏଟା DK, ହଁ, DK। ଇ ପେନ୍ଟା ପୁରା ଜାନି ତ ହଉଛେ DK ବୋଲିକରି। ଆଚ୍ଛା, ଚାଲ ଏବେ DKର ମୂଲ୍ୟ ବାହାର କରିବା, ବୁଝିପାରଲ କି ନି? DK, DIର ମୂଲ୍ୟ ସବୁ ଆମେ ବାହାର କରମୁ। ତ ଆଘେ ଆମେ ସାଇନ୍ I, ସାଇନ୍ R ଭ୍ୟାଲୁ ମାନେ ବାହାର କର୍ମୁ, ଫେର୍ ମ୍ୟୁର ଭ୍ୟାଲୁ ମାନେ ବାହାର କର୍ମୁ। ତ ଚାଲ, ଇନର୍ ପ୍ରୋସେସ୍ ଟିକେ ଅଲଗା ହେବା, ଷ୍ଟେପ୍ ଟିକେ ଅଲଗା ହେବା, କିନ୍ତୁ ତାର୍ ଭଲିଆ ଟିକେ ହେବା ନା ଯେ ଟିକେ ଷ୍ଟେପ୍ ମାନେ ଟିକେ ଅଲଗା ହେବା। ଚାଲ ଦେଖମା। ତ ଆଘେ ଆମେ ଟ୍ରାଇଙ୍ଗଲ୍ DFI ନେମା। ଦେଖ, DFI, ଯେହେତୁ ସାଇନ୍ I ବାହାର କର୍ମୁ। ତ ଦେଖ, ଟ୍ରାଇଙ୍ଗଲ୍ DFI, ଇ ଲଗେ ଆର୍ ବେଶୀ ଘାରା ଘୁରି ନି କରେ ପିଲେ, ଇନେ ଡାଇରେକ୍ଟ ମୁଇଁ କରି ଦଉଛେଁ। ଏନ୍ତା ଅଛି କେନ୍ତା? DFI ଏନ୍ତା ତ ଅଛି। ଇ କାଣା ତମର୍ 90 ଡିଗ୍ରୀ, ଇ ତମର୍ I ହେ, ଇଟା ଆମର୍ I। ଇନେ ସେ ଘାରି ଦଉଥିବି ଯେ ପୁରା ଗଲା। ବୁଝିହେଲା? DFI। ତ ଟ୍ରାଇଙ୍ଗଲ୍ DFI ରେ ତମେ ସାଇନ୍ I କହ, କାଣା ହେବା? ସାଇନ୍ I କୁହ। ସମ୍ମୁଖୀନ ବାହୁ ବାଇ କର୍ଣ୍ଣ। ଇଟାର ଇ ଏଙ୍ଗଲର ସମ୍ମୁଖୀନ ବାହୁ କାଣା ପିଲେ? DI। କାଣା ପିଲେ? DI। ତାପରେ କର୍ଣ୍ଣ କେନ୍ଟା? H କେନ୍ତା ନା 90 ଡିଗ୍ରୀର ସାମ୍ନାଟା ମାନେ କାଣା? DF। ବୁଝିହେଲା? ଦେନ୍ ଏବେ ଆର୍ ଗୁଟେ ଟ୍ରାଇଙ୍ଗଲ୍ ନେମୁ, ସାଇନ୍ R ବାହାର କର୍ମୁ। ତ ସାଇନ୍ R ବାହାର କରବାକେ କେନ୍ ଟ୍ରାଇଙ୍ଗଲ୍ ଭଲ୍ ହେବା ନା DFJ। Show triangle DFJ। ଦେଖ, ଟ୍ରାଇଙ୍ଗଲ୍ DFJ ରେ କେନ୍ତା ଅଛେ ଦେଖ, ଇଟା ହେଲା DF, ଏନ୍ତି ତ ଅଛେ, ଦିଶୁଛେ କି ନାଇଁ? DFJ, ଇଟା ହେଲା ତମର୍ R, ଇଟା ହେଲା ତମର୍ 90 ଡିଗ୍ରୀ। ବୁଝିହେଲା? ଇନେ କେନ୍ ଘାରୁଥିବି ଏନ୍ତା ଏନ୍ତା DF, କାଣା DFJ, DFJ, DFJ ବୋଲିକରି ଏଇଟା ଏନ୍ତା କରି ଦଉଛେଁ, ହେଲା। ଦେଖ, DFJ ରେ ସାଇନ୍ R ବାହାର କର। ସାଇନ୍ R, ଇ କୋଣର ସମ୍ମୁଖୀନ ବାହୁ DJ, କାଣା? DJ। ତାପରେ ଇନର୍ କର୍ଣ୍ଣ କେନ୍ଟା ହେବା? 90 ଡିଗ୍ରୀର ସାମ୍ନାଟା ହେବା, ସୋ କାଣା? DF। ବୁଝିହେଲା? ଆରେ ହଁ। ଆଚ୍ଛା, ଆମେ ସ୍ନେଲ୍ସ ଲ କାଣା ଜାଣିଛୁ ପିଲେ? ସ୍ନେଲ୍ସ ଲ କାଣା ଜାନିଛ? ନା mu equal to sin I by sin R। So sin I କେତେ ପେନୁ ପିଲେ? ନା DI by DF divided by sin R କେତେ ପେନୁ ପିଲେ? ନା DJ by DF। Show ପିଲେ, DI by DF into ଉଲ୍ଟି ଯିବା, ଇଟା କାଣା ହେବା? DF by DJ। Show DF DF cancel ହେଇଗଲା। ସୋ ଦେଖ ପିଲେ, ମୋର୍ I R J ପାଖାପାଖି ଟିକେ ସମାନ ହେଇଯାଉଛେ, ଇଟା ଟିକେ ଦେଖ ଭଲସେ, ହେଲା। କେନ କାଁଟା ଭୁଲ ଭୁଲା ଫେର୍ କରିଦେବି। DI bye DJ, ବୁଝିପାରଲ? DI bye DJ। ଆଚ୍ଛା ପିଲେ, mu equal to DI by DJ ହେଲା। ସୋ DI equal to କାଣା ହେବା? DI equal to କାଣା ହେବା? ମ୍ୟୁ DJ ହେବା। ତ ଇଟାକେ ଦେଲି ଇକ୍ୱେସନ୍ 2, ଇଟାକେ ଦେଲି ଇକ୍ୱେସନ୍ 2। କେଁ ଯେ ଆମେ ଇକ୍ୱେସନ୍ ଦେଖ, DI ର ମୂଲ୍ୟ ତ ବାହାର କରବାର ଥିଲା ନା, DI ର ମୂଲ୍ୟ ବାହାର କନୁ ଏବେ। ଦେଖ, DI ର ମୂଲ୍ୟ ବାହାର କନୁ। ତ put equation 2, put equation 2 in equation 1। ଏବେ ଇକ୍ୱେସନ୍ 1 ରେ ଆମେ କାଣା କରିଦେମା? ପୁଟ୍ କରିଦେମା। ସୋ ପୁଟ୍ କରିଦିଅ ଇକ୍ୱେସନ୍ 1 ଏ ଦେ। ତ DK, show DKU minus DI ର ଭ୍ୟାଲୁ ପୁଟ୍ କରିଦଉଁ। DI ର ଭ୍ୟାଲୁ କେନ୍ଟା ପେଇଛୁଁ? ମ୍ୟୁ DJ, mu DJ। ବୁଝିହେଲା? ଦେଖ ପିଲେ, ଏବେ ଇନୁ କାଣା, ଇନେ ବି ମ୍ୟୁ ଅଛେ, ଇନୁ ବି ମ୍ୟୁ ଅଛେ, ତ ମ୍ୟୁ ମ୍ୟୁ କାଣା କମନ୍ ନେଇଗଲି। ସୋ DK minus DJ, ବୁଝିପାରଲ? DK minus DJ। So del equal to mu into DK minus DJ କର। DK DK, DK DK, DJ DJ, minus କରିଦେଲେ କାଣା ହେବା? ଦେଖିପାରୁଛ? ଆରେ ଏ ବାବୁ ଶ୍ୟାମ ଘନ ଦେଖ, DK ଦେଖଲ, DK DK, DK DK ରୁ DJ, DJ, DJ minus କରିଦିଅ, କାଣା ହେଲା? JK ଆସଲା। ବୁଝିପାରିଲନି? JK ଆସଲା। ଆରେ DK, DK ରୁ DJ, DK ରୁ DJ minus କରିଦିଅ, କାଣା ହେଲା? JK ହେଲା। ପୁରା ବୁଝିପାରଲ? DK ରୁ DJ, DJ ଦେଖୁଛ ଛୋଟଟା DJ, ତ DJ minus କରିଦେଲେ କାଣା ହବା? JK, JK। Show JK ତ ଲିଖିଦେବି JK। କାଣା ଲିଖିଦେବି? JK ଲିଖିଦେଲି। କାଣା ଲିଖିଦେଲି? JK ଲିଖିଦେଲି। ବୁଝିପାରଲ? ଦେନ୍ ଏବେ ଆମେ JK ର ମୂଲ୍ୟ ଫିର୍ ସେ ବାହାର କରମୁ। JK ର ମୂଲ୍ୟ କାଁ କରମୁ? ବାହାର କରମୁ। ଏବେ JK ର ମୂଲ୍ୟ ଆମେ ବାହାର କରମୁ। ତ JK ର ମୂଲ୍ୟ ବାହାର କରବାକେ ହେଲେ ଦେଖ, ଇଟା ଟିକେ ଦେଖିଦିଅ ପିଲେ। ଇଟା ନର୍ମାଲ୍ କାଢ଼ିଛୁଁ। ତ ଇ କାଣା ଥିଟାରେ ଅଛେ, ତ ଇ ବି କାଣା ଥିଟାର ଇନକ୍ଲିନେସନ୍‌ରେ ଟିକେ ଅଛେ ଥିଟା, ତ ଇ ଥିଟା ଇ କାଣା ଆର୍ ଏ, ସୋ ଇଟା କାଣା ପିଲେ ଆର୍ ପ୍ଲସ୍ ଥିଟା, ଇଟା କାଣା ତମର ଆର୍ ପ୍ଲସ୍ ଥିଟାରେ ଅଛେ, ବୁଝିପାରଲ? ଯଦି ଇ ଆର୍ ପ୍ଲସ୍ ଥିଟା, ତ ଇ କାଣା ଇଟା ଆରୁ ଇଟା କାଣା ପାରାଲାଲ୍ ଅଛେ, ବୁଝିପାରଲ କି ନି? ଯଦି ଇ ଆର୍ ଥିଟା, ଦେନ୍ ଇ ଆର୍ ଥିଟା ହେବା, ସୋ ଇ ବି କାଣା ହେବା? ଇ ବି ଆର୍ ଥିଟା ହେବା, ଇ ବି କାଣା ହେବା? ଆର୍ ଥିଟା ହେବା, ବୁଝିପାରୁଛ? ଇ କାଣା ହେବା? ଆର୍ ଥିଟା ହେବା, କାଣା ହେବା ପିଲେ? ଆର୍ ଥିଟା ହେବା, ଇନ ଲିଖି ଦଉଛେଁ ନହେଲେ ଆର୍ ପ୍ଲସ୍ ଥିଟା ହେବା, ବୁଝିପାରଲ? ଯେହେତୁ ଥିଟା ଇନକ୍ଲିନେସନ୍‌ରେ ଅଛେ, ତ ଇ ବି ଥିଟାରେ ଜଷ୍ଟ ଟିକେ ଅଛେ, ଇ ଆର୍‌ରେ ଅଛେ, ତ ଇଟା କାଣା ଆର୍ ପ୍ଲସ୍ ଥିଟା ହେବା। ଯଦି ଇ ଆର୍ ପ୍ଲସ୍ ଥିଟା ହେଲା, ଇ ବି ଆର୍ ପ୍ଲସ୍ ଥିଟା ହେବା। ଏତ୍କି ବୁଝିପାରଲ? ତ ଇ ଆଙ୍ଗଲ୍ କାଣା ଆର୍ ପ୍ଲସ୍ ଥିଟା ହେବା। ତ ଏବେ ଟ୍ରାଇଙ୍ଗଲ୍ ନେମୁ JKF, ଦେଖିପାରଲ? JKF। ତ ଟ୍ରାଇଙ୍ଗଲ୍ ନେମୁ, ଇନ କରିଦେଉଛେଁ ସାଇଡ଼୍‌ରେ ବାବୁ ଥ, ହେଲା। ତ ଏବେ ଟ୍ରାଇଙ୍ଗଲ୍ JKF ଦେଖ କେନ୍ତା ଅଛେ JKF। ଇଟା ହେଲା ତମର J, ଇଟା ହେଲା ତମର K, ଇଟା ହେଲା ତମର, ସରି, JF, ଇଟା ହେଲା F ଅଛେ ନା, F, JFK। ତ ଇଟା ହେଲା ତମର କାଣା ଆର୍ ପ୍ଲସ୍ ଥିଟା, ବୁଝିପାରଲ କି ନି? ବୁଝିପାରଲ? ତ ଏବେ ଇନେ ବାହାର କର cos r plus theta equal କାଣା ହେବା? କସ୍ ମାନେ କାଣା? ସଂଲଗ୍ନ ବାହୁ। ଇ ତ 90 ଡିଗ୍ରୀ ଅଛେ, ଇ କାଣା 90 ଡିଗ୍ରୀ, ଯେହେତୁ ଇ କାଣା ତମର ନର୍ମାଲ୍ ଏ। ସୋ cos r plus theta ମାନେ ସଂଲଗ୍ନ ବାହୁ, ସଂଲଗ୍ନ ବାହୁ ଇଟା କାଣା JK। Show JK bye କର୍ଣ୍ଣ, କର୍ଣ୍ଣ 90 ଡିଗ୍ରୀର ସାମ୍ନାଟା, 90 ଡିଗ୍ରୀର ସାମ୍ନାଟା କାଣା FK। Show FK, ବୁଝିପାରଲ? ଆଚ୍ଛା ପିଲେ, ଏବେ cos r plus theta equal to JK। ଆରେ ଭାଇ, FK କେତେ ହେବା ପିଲେ? FK କେତେ ହେବା? ଇ T ଏ, ଇ ବି T ଏ, 2T ଏ, ଦିଶୁଛେ। FK କାଣା ହେବା? ଇ ବି T ଏ, ଇ ବି T ଏ, T T ମିଶିକରି କାଣା 2T, ତ FK 2T। ଆରେ ଡାଉଟ୍ ଅଛେ କି? ବୁଝିପାରଲ? ଆରେ ଇଟା ଏତ୍କି T ଏ, ଇଟା ବି ଏତ୍କି T ଏ, ଯେହେତୁ ମିରର୍ ରଖ୍ନୁ ତ ଇ ସାମ୍ନାରେ ପୁରା ସମାନ ହେବା ନା କି ନି? ତ ଇଟା ମିଶିକରି କାଣା ହେଲା? 2T। ତ FK କାଣା, ସରି ପିଲେ, ହଁ, FK, ହଁ, FK ନା, ଇନେ E ଭଲିଆ ଦିଶୁଛେ। ସୋ FK 2T ଏ। ସୋ ମୁଇଁ FK ଜାଗାରେ କାଣା ଲିଖିପାରବି? 2T ଲିଖିପାରବି। ବୁଝିପାରଲ? ସୋ JK equal to କାଣା ହେବା ନା 2T cos r plus theta ହେବା। ବୁଝିପାରଲ? ଆରେ ହଁ କି ନି? ଇଟାକେ ଦେଲି ଇକ୍ୱେସନ୍ 4। ସୋ ପୁଟିଂ ଇକ୍ୱେସନ୍, ତାପରେ ପୁଟ୍ କରମୁ equation 4 in equation 3, we get। ତ ଇକ୍ୱେସନ୍ 3ରେ ଦେଖ କାଣା ବାହାର କରିଥିନୁ ଯେ, ଏ ଇକ୍ୱେସନ୍ 3ରେ ବାହାର କରିଥିନୁ JK ର ମୂଲ୍ୟ ଖାଲି ପୁଟ୍ କରିଦେମୁ। So del equal to mu into JK ର ମୂଲ୍ୟ ଲିଖିଦିଅ 2T cos r plus theta। ତ ଇଟାକେ ଯଦି ଟିକେ ସଜେଇ କରି ଲିଖିଦେଲି ବେଲେ କାଣା ହେବା? 2 mu T cos r plus theta, ତମର ଡେଲ୍ ଇକ୍ୱାଲ୍ ଟୁ। ବୁଝିପାରଲ? ବହୁତ ହି ସହଜିଆ ଅଛେ, କିଛି ନି ନା। ବୁଝିପାରଲ? ବୁଝିପାରଲ? ଆରେ ହଁ, ହଁ। ତାପରେ ପିଲେ effective path difference, effective path difference କାଣା ହେବା? Effective path difference ଯେହେତୁ ତମର ରିଫ୍ଲେକ୍ଟେଡ୍ ରେ ଆଉ ତମର କାଣା ଡେନ୍ସର ମିଡ଼ିୟମରୁ ରିଫ୍ଲେକ୍ଟେଡ୍ ହଉଛେ, ତ ଡ୍ୟୁ ଟୁ ଷ୍ଟକ୍ ଲ କାଣା ପିଲେ ବା ଷ୍ଟକ୍ ଟ୍ରିଟମେଣ୍ଟ କାଣା କହେସି ନା ତମର ପାଥ୍ ଡିଫରେନ୍ସ କେତେ ହେବା? ଲାମ୍ଡା ବାଇ 2 ହେବା। ପାଥ୍ ଡିଫରେନ୍ସ କେତେ ହେବା ପିଲେ? ଲାମ୍ଡା ବାଇ 2 ହେବା। ସୋ 2 mu T cos r plus theta plus lambda by 2 ବି କରିପାର, ମାଇନସ୍ ଲାମ୍ଡା ବାଇ 2 ବି କରିପାର, ଡିପେଣ୍ଡ ତମର ଉପରେ କରୁଛେ। ତ ମାଇନସ୍ ଲାମ୍ଡା ବାଇ 2 କରିଦଉଁ ଆମର ସୁବିଧା କାଜେ। ସୋ ଇଫେକ୍ଟିଭ ପାଥ୍ ଡିଫରେନ୍ସ କାଣା ହେବା ପିଲେ? 2 mu T cos r plus theta minus lambda by 2। ଇଟା ଏତ୍କି ହେଲା ତମର ଫର୍ମୁଲା। ବୁଝି ହେଲା? ଯେହେତୁ ଇ କାଣା ଷ୍ଟକ୍ ଲ ଲେଖି ଦେଇଥିସି, ଷ୍ଟକ୍ ଲ। ଯେହେତୁ ତମର ରିଫ୍ଲେକ୍ଟେଡ୍ ପାର୍ଟ କାଜେ କରୁଛୁ ନା, ତ ଡେନ୍ସର ମିଡ଼ିୟମରୁ ଯାଉଛେ, ତ ଡେନ୍ସର ମିଡ଼ିୟମରୁ ରିଫ୍ଲେକ୍ଟେଡ୍ ହଉଛେ। ଯଦି ଡେନ୍ସର ମିଡ଼ିୟମରୁ ରିଫ୍ଲେକ୍ଟେଡ୍ ହେଲା ମାନେ କାଣା ପାଥ୍ ଡିଫରେନ୍ସ କାଣା ହେବା? ଲାମ୍ଡା ବାଇ 2 ହେବା ନିଶ୍ଚିତ ଭାବରେ। ବୁଝିପାରଲ? ଏବେ ଚାଲ ଆମେ ତାର କନଷ୍ଟ୍ରକ୍ଟିଭ ଇଣ୍ଟରଫେରେନ୍ସ କେତେ ହେବା, ତାର କାଜେ ଡିଷ୍ଟ୍ରକ୍ଟିଭ ଇଣ୍ଟରଫେରେନ୍ସ କାଜେ କେତେ ହେବା ଯେ ସବୁ ଦେଖମୁ ପାଥ୍ ଡିଫରେନ୍ସ ମାନେ। ତ ଚାଲ, ଫର୍ କନଷ୍ଟ୍ରକ୍ଟିଭ, ଫର୍ ଦିଶୁଛେ, for constructive interference, constructive interference, constructive interference। ତ କନଷ୍ଟ୍ରକ୍ଟିଭ ଇଣ୍ଟରଫେରେନ୍ସ କାଜି କାଣା ଜାନଛୁଁ? କନଷ୍ଟ୍ରକ୍ଟିଭ ଇଣ୍ଟରଫେରେନ୍ସ କେତେବେଲେ କୁହାଯିବା? ଯେତେବେଲେ even multiple of lambda, even multiple of lambda, even multiple of lambda। So path difference କେତେ ବାହାରିଛେ ପିଲେ? ଏତ୍କି ବାହାରିଛେ। ଆରେ ହଁ କି ନାଇଁ ପିଲେ? ଏତ୍କି ବାହାରିଛେ। ସୋ ଲିଖିଦେବି ପିଲେ, 2 mu t cos r plus theta minus lambda by 2 equal to n lambda ଲିଖିପାରବି ପିଲେ? ଆରେ ହଁ, ଲିଖିପାରବି ପିଲେ। ତ ମାଇନସ୍ ଲାମ୍ଡା ବାଇ 2 ଯଦି ସିଆଡ଼େ ନେଲି ବେଲେ କାଣା ହେବା ପିଲେ? ସୋ 2 ମ୍ୟୁ ଟି, ଇଟା ୟୁ ନି କରିଦେବ, ଇଟା ମ୍ୟୁ ଏ, ହେଲା। ଦେଖ ପିଲେ, ମୋର୍ ଭୁଲ୍ ହେଇଯାଉଛେ, ମଣିଷ ମାତ୍ରକେ ଏକା ଭୁଲ୍ କରସି। ସୋ ଟିକେ ଦେଖିକରି ବୁକ୍କେ ଟିକେ ଟିକେ ଦେଖୁଥିବ। n lambda plus lambda by 2, ବୁଝିପାରଲ? ଆରେ ହଁ କି ନାଇଁ? Then 2 mu t, 2 mu t cos r plus theta equal to ଯଦି 2 ଯଦି LCM ଗଲା ବେଲେ କାଣା ହେବା? 2n lambda plus lambda by 2, ବୁଝିପାରଲ? ଆରେ ହଁ କି ନାଇଁ? ସୋ 2n lambda, so 2n lambda by 2 plus lambda by 2, so 2 2 cancel, ଇଟା ତ ସେମ୍ ଫର୍ମାଟ୍କେ ପଲେଇ ଆଇଲା ନା। ଇନୁ କାଣା କରମୁ ପିଲେ ଆମେ? ଇନୁ କାଣା କରମୁ ଦେଖ, 2n ଲାମ୍ଡାକେ ଆମେ କମନ୍ ଧରି ଆନୁ, ସୁବିଧା ହେବା। ଲାମ୍ଡା ଟିକେ ଆମେ କମନ୍ ଧରି ଆନୁ। ସୋ 2n plus 1 ହେଲା, 2n plus 1। ଦେନ୍ ଇ ଯେନ୍ ବାଇ 2କେ ମୁଇଁ ପାଖେ ବାଇ 2 ଲିଖିଦେଲି, ବୁଝିପାରଲ? ଆରେ ହଁ କି ନାଇଁ? ଏତ୍କି ବୁଝି ହେଲା? ତ ଇନେ କାଣା ଲାମ୍ଡା ଟିକେ କମନ୍ ଆନମୁ, ଲାମ୍ଡା କମନ୍ ଆନମୁ, ସୋ 2n plus 1 ହେଲା। ଦେନ୍ ଇ ବାଇ 2କେ ମୁଇଁ ବାଇ 2 ଲିଖିଦେଲି। ତମର କାଣା କନଷ୍ଟ୍ରକ୍ଟିଭ ଇଣ୍ଟରଫେରେନ୍ସ କାଜି କାଣା ହେଲା ନା ତମର 2 mu t, 2 mu t cos r plus theta equal to କାଣା ହେଲା ପିଲେ ନା 2n plus 1, 2n plus 1 into lambda by 2 ହେଲା। ବୁଝିପାରଲ? ଅର୍ cos r plus theta ବହୁତ ହି ସ୍ମଲ୍, ତମର କେପି ବୁକ୍ରେ ଦେଇଛେ, ଏତ୍କି ଲେଖିଦେଲ ବେଲେ ବି ସାର୍ ମାନେ ବୁଝିଯିବେ, ହେଲା। ଏତ୍କି ଲେଖ୍ଲ ବେଲେ ବି ଜାନିଯିବେ ଯେ ପିଲାଟା ଠିକ୍ କରିଛେ ବୋଲିକରି। ଯଦି ଆଗ୍କେ ଟିକେ, ଆର୍ ଟିକେ କରବ କିନି, ଆର୍ ଟିକେ କରବ, ଯେହେତୁ cos r plus theta ବହୁତ ହି small, so cos r plus theta ବହୁତ ହି ସ୍ମଲ୍, ତ ଇଟା ଇକ୍ୱାଲ୍ ଟୁ 1 ନେଇଯିମୁ, ପାଖାପାଖି 1 ନେଇଯିମୁ। So 2 mu t equal to 2n plus 1 into lambda by 2, ଇଟା ବି ତମେ କରିପାରବ, ତମର ବୁକ୍ରେ ଇ ଟାଇପ୍ର ଦେଇଛେ, ବୁଝିପାରଲ କି ନି? ତ ଇ ଲଗେ ବି ଯଦି ତମେ ଷ୍ଟପ୍ କରିଦେବ ନା, ଏତ୍କି ବି ଯଦି ଲେଖିଛ ନା, ଦେନ୍ ସାର୍ ମାନେ ବୁଝିଯିବେ ଯେ ନାଇଁ, ପିଲାଟା ଠିକ୍ କରିଛେ ବୋଲିକରି, ବୁଝିପାରଲ କି ନି? ତ ଏତ୍କିରେ କଲେ ବି ଠିକ୍ ହେବା। ଆର୍ ଯଦି ଦୁଇ ଷ୍ଟେପ୍ ଯଦି ବଢ଼ାବ ବେଲେ ବି ଲେଖିପାରବ cos r plus theta equal to 1 due to very small angle, due to very small angle ଲେଖ, due to very small angle, ବୁଝିପାରଲ? ଇଟା ଗଲା ତମର କନଷ୍ଟ୍ରକ୍ଟିଭ ଇଣ୍ଟରଫେରେନ୍ସ କାଜି। ଏବେ ଚାଲ ଡିଷ୍ଟ୍ରକ୍ଟିଭ ଇଣ୍ଟରଫେରେନ୍ସ କାଜି। ସୋ ଦେଖ, ଡିଷ୍ଟ୍ରକ୍ଟିଭ ଇଣ୍ଟରଫେରେନ୍ସ କାଜି। ସୋ, ଡିଷ୍ଟ୍ରକ୍ଟିଭ ଇଣ୍ଟରଫେରେନ୍ସ ବା ମିନିମା। ତ ଇଟାର କାଜି ବି ଦେଖ ପିଲେ ନା, ଡେଲ୍ ଇକ୍ୱାଲ୍ ଟୁ କାଣା ହେସି? 2n minus 1 into lambda by 2 ବା 2n plus 1 lambda by 2 ନେଲେ ବି ହେସି, ସମାନଟା ଯେନ୍ଟା ନେଲେ ବି। ସୋ n equal to କାଣା ଇନୁ 1, 2, 3 ଡଟ୍ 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 ଏ। ସୋ ପିଲେ, ଆମେ କାଣା ଡେଲ୍ ପାଥ୍ ଡିଫରେନ୍ସ କାଣା ପିନ୍ଧଛୁ ପିଲେ ନା 2 ମ୍ୟୁ t, ଦେଖ mu, 2 mu t cos r plus theta, ବୁଝିପାରଲ? Minus lambda by 2 equal to 2n minus 1 into lambda by 2। ଆରେ ଡିଷ୍ଟ୍ରକ୍ଟିଭ ବେଲେ କାଣା? Odd multiple of lambda by 2, odd multiple of lambda by 2 ଜାନିଛୁ ତ? ହଁ। ଦେନ୍ ପିଲେ, ଇ ମାଇନସ୍ ଲାମ୍ଡା ବାଇ 2 ଇଆଡ଼କେ ନେନୁ ତ କାଣା ହେଲା? ପ୍ଲସ୍ ଲାମ୍ଡା ବାଇ 2 ହେଲା। So 2 mu t, 2 mu t cos r plus theta equal to 2n minus 1 lambda by 2 plus lambda by 2। ଏତ୍କି ବୁଝି ହେଲା? ଆରେ ହଁ, ଏତ୍କି ବୁଝି ପାରଲ କି ନି ପାରବାର୍? ଏତ୍କି ବୁଝି ପାରଲ? ଦେନ୍ ପିଲେ କାଣା କର୍ମା ଦେଖ, ଇନୁ ଆମେ ଯଦି ଲାମ୍ଡା ବାଇ 2କେ ଯଦି କମନ୍ ନିଗନୁ, ଇନୁ ଯଦି ଆମେ କାଣା ଲାମ୍ଡା ବାଇ 2 ଯଦି କମନ୍ ନିଗନୁ, ଦେନ୍ କାଣା ହେବା ପିଲେ? 2n minus 1, ଇ ଲାମ୍ଡା ବାଇ 2 କମନ୍ ଯାଇଛେ ବୋଲେ ସେ 1 ହେ ନା। ସୋ 2n minus 1 plus 1 ହେ, ସୋ ମାଇନସ୍ 1 ପ୍ଲସ୍ 1 କ୍ୟାନସେଲ୍ ହେଇଗଲା। ସୋ 2n lambda ବାଇ 2, ବୁଝିପାରଲ କି ନି? ସୋ 2 2 କ୍ୟାନସେଲ୍ ହେଇଗଲା, ସୋ n lambda. So 2 mu t cos r plus theta equal to n lambda, ବୁଝିପାରଲ? Due to very small angle, due to very small angle ଯଦି ଲେଖବ, ଷ୍ଟେପ୍ ଯଦି ଲେଖବ ବେଲେ ବି ଭଲ୍, cos r plus theta equal to 1, so 2 mu t is equal to n lambda. ବୁଝିପାରଲ? ଆରେ ହଁ କି ନି? ବୁଝିପାରଲ? ଏତ୍କି ବୁଝିପାରଲ ତ? ତ ଇନେ ବି ଯଦି ତମେ ଲେଖିଦେଲ ବେଲେ ହେଇଯିବା, ଇନେ ବି ଯଦି ତମେ ଲେଖିଦେଲ ବେଲେ ହେଇଯିବା। ଏତ୍କି ବୁଝିପାରଲ? ସୋ ଦେଖ, ଇନୁ ଟେବୁଲ୍ ଗୁଟେ କରିଦଉଛେଁ, ଇନୁ କାଣା ଟେବୁଲ୍ କରିଦଉଛେଁ। ତ ଆମେ କାଣା ପାଥ୍ ଡିଫରେନ୍ସ କାଣା ପେନୁ ପିଲେ? ନା 2 mu t, 2 mu t cos r plus theta ପେନୁ। ଦେନ୍ ତମର୍ କନଷ୍ଟ୍ରକ୍ଟିଭ ଇଣ୍ଟରଫେରେନ୍ସ କାଜି, CI କାଜି କେତେ ପେନୁ? ନା ତମର୍ 2 mu t cos r plus theta equal to 2n plus 1 into lambda by 2 ପେନୁ। ତମର୍ ଡିଷ୍ଟ୍ରକ୍ଟିଭ ଇଣ୍ଟରଫେରେନ୍ସ କାଜି କାଣା ପେନୁ? ନା 2 mu t cos r plus theta, ଇଟା କାଣା ତମର୍ ପାଥ୍ ଡିଫରେନ୍ସ ଇକ୍ୱାଲ୍ ଟୁ କାଣା ପେନୁ? N lambda ପେନୁ। ତ ଏଇ ତିନିଟା ମନେ ରଖ, ବୁଝିପାରଲ ପିଲେ? ଏବେ ତମେ ନୋଟ୍ ଦେଖ, ନୋଟ୍ ଦେଖେଇ ଦଉଛେଁ। ସୋ ଦେଖଲ ପିଲେ ନୋଟ୍। ଆରେ ହଁ, ହଁ, କରବ ଇଟା, ଇଟା ଟିକେ ଲେଖିଦେବ ଥିଓରି ଟିକେ, ବୁଝିପାରଲ? ଆରେ ହଁ କି ନି? ବୁଝିପାରଲ? ଦେନ୍ ତମେ କାଣା କରବ? ଡ୍ର ଟିକେ କରିଦେବ, କେନ୍ତା କରବାରଟା ଯେ କଲ। ନେକ୍ସଟ ଇଟା ସବୁ କହିଦେଇଛେଁ, ତ ଲେଖବ, ଇଆଡ଼େ ଲେଖ, ଇଆଡ଼େଟା ଦେଖ, ଇଟା ନି ଦେଖ ତ। ଇକ୍ୱେସନ୍ 1, ଦେନ୍ ଟ୍ରାୟାଙ୍ଗଲ୍ DFI, ଯେହେତୁ ଜାଗା ଥିଲା ଇ ବାଟ ବି ଲିଖିଦେଇଛେଁ, ସରେଇ ଦେଇଛେଁ। ତାପରେ ଇଟା ଲେଖବ, ଇଟା ଲେଖବ, ଇଟା ଲେଖବ, ଇଟା ଲେଖବ। ତାପରେ ଇକ୍ୱେସନ୍ 2 ବାଲା ଲେଖବ, ଦେନ୍ ଇକ୍ୱେସନ୍ 3 ବାଲା ଲେଖବ, ଦେନ୍ ଇକ୍ୱେସନ୍ 4ର ଲେଖବ। ଏତ୍କି ହେଲା ପରେ ତମର୍ ଇଟା ବେସ୍। ଏବେ ଇନୁ ଲେଖ, putting equation 4 in equation 3, ତାପରେ ଏତ୍କି ପାଇବ। ସୋ ପାଥ୍ ଡିଫରେନ୍ସ ଏତ୍କି ହେବା, ତାପରେ କନଷ୍ଟ୍ରକ୍ଟିଭ ଇଣ୍ଟରଫେରେନ୍ସ କାଜି ଏତ୍କି ହେବା, ଦେନ୍ ଡିଷ୍ଟ୍ରକ୍ଟିଭ ଇଣ୍ଟରଫେରେନ୍ସ କାଜି ଏତ୍କି ହେବା। ଦେନ୍ ତମେ ଯଦି ମନେ ରଖବାକେ ଚାହୁଁଛ ବେଲେ ନୋଟ୍ରେ ଆଡ଼୍ କରିଦେବ ଇ ଟେବୁଲ୍କେ। ଇଟା ପାରୁଛ ବେଲେ ଲିଖିଦେବ, ନି ଲେଖିଲେ ବି ଚଲବା। ବୁଝିପାରଲ? ତ ସବିଲେ ଖୁସ୍ରେ ରୁହ ପିଲେ, ବିନ୍ଦାସରେ ରୁହ, ପ୍ରାକ୍ଟିସ୍ କର। ବୁଝିଗଲା କି ନି? ଯେତେ ପାରୁଛ ପ୍ରାକ୍ଟିସ୍ କର, ସବିଲେ ଖୁସ୍ରେ ରୁହ।